ଗଜବ ଘଡ଼ି ଦେଖିଥିଲ କେବେ? ଦେଖି ତାହା। ବ୍ଲେଡ୍ ଫ୍ଲେଡ୍, କଇଁଚି ଫଇଁଚି ସବୁ ଅଛେ ଦେଖ। ପଇସା ପତର ତୁମ ଚାଲିବା। ନେ ତୁ ନା ବସି ନାଇଁ ବସି। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ and most welcome to my new vlog. ଆଉ ଆଜିର୍ ବ୍ଲଗ୍‌ରେ କେନ୍ ଯିବା ବୋଲି ଭାବୁଛ କେଁ? ଯା କେନ୍ ଯିମି ଯେ ଦେଖ ଖାଲି। ମୋର୍ ହେୟାର ତ କଡ଼ା ଦିଶୁଛେ ନି ହୋ। ମୋର୍ ବାଲ୍ ଦେଖ। ହିରୋ ଭାଇ ଦିଶୁନି କି ନି କହ? ଟିକେ ବି ନି ବଡ଼ବାର୍ ନି ମୋର୍ ମୁଡ଼ର୍ ବାଲ୍। ହୋ, ସୋ, ଆଜିର୍ ବ୍ଲଗ୍‌ରେ ଆମେ ଯାଉଛୁଁ, ବା ମୁଇଁ ଯାଉଛେଁ, ତମେ ଯାଉଛ। କେନ୍ଟା ଭାବଲ? ମୁଇଁ ଯାଉଛେଁ, ତମେ ଆର୍ ଯିବ କେଁ? ମୁଇଁ ଯାଉଛେଁ ହୋ, କେନ୍ଟା ଭାବଲ? ତ ଆଜ୍ ଯାଉଛେଁ ମୁଇଁ ଇଟା ହେୟାର କଟ୍ କରି, ମାନେ ବାଲ୍ ଷ୍ଟାଇଲ୍ ଫାଇଲ୍ ଟିକେ କରମୁ। ଦେଖ, ଇଟା ପୁରା ପାଗଲ ଫାଗଲ ହୋଇ ଦିଶୁନି ନା ମୁଇଁ? ଦିଶୁଛେଁ ନି କହ ଇଟା? ତ ଆଜ୍ କେନ୍ତା ହେୟାର ଷ୍ଟାଇଲ୍ କରମୁ ଟିକେ କହ। କେନ୍ତା ମାନେ ଆର୍ କେଁ ଟିକେ କାଟମୁ ଆଜ୍ ଭାବିଛୁଁ। ଯେତେ କାଟି ହେଲେ ବି କିନି, ସାଇଡ୍ ସାଇଡ୍‌ରେ ପୁରା ଜିରୋ ଲଗେଇଦେଲେ ବି କିନି, ଇ ମଝାଟା ଜଲ୍ଦି ବଢ଼ି ଯାଉଛେ। ଆଜ୍ ଇନୁ ଜିରୋ ଲଗାବି ଏନ୍ତା। ଇନୁ ଜିରୋ ଲଗାବି ଆର୍ ଇଟା ସବୁ ଥିବା ହେନ୍ତି ଭାବିଛେଁ। ନି ହୋ, ଯୋ ଚାଲ ଆର୍ ସେଲୁନ୍ ତି ଦେଖା ହେମି, ଚାଲ। ଦେଖା ହେମା ସେଲୁନ୍‌ରେ। ସୋ କେନ୍ତା କେନ୍ତା ହେୟାର କଟ୍ କର୍ମା ଆର୍ କେନ୍ କାଟବେ କାଣା ସବୁ କିଛି। ଟାଇମ୍ ହେଇଛେ 4 ବାଜିଛେ ହେଲା। ଯୋ ଭିଡ଼ ଫିଡ଼ କେନ୍ତା ଅଛି ସବୁ କିଛି ଦେଖମା ଆରୁ ଜାନିଛ ତ ଆର୍ କେଁ, ଲଗାମୁ ଜିରୋ ଫିରୋ। ହିରୋ ତ ନି ହେଇପାରୁ, ଜିରୋ ଫିରୋ ଲଗେଇଦେମୁ, ଯେନ୍ତା ହଉ ବାଲ୍ ନି ବଢ଼ବାର୍ ଅଛି ହେଲା। ଯୋଉଛେଁ ଏଇଟା ହେୟାର କଟ୍ କରି, ତ ବହୁତ ଦୁଃଖ ବି ଲାଗୁଛେ, କେନ୍ତା ବୋଲ, ଏତ୍କି ଗୋଲ ଗଲା, ମୁଇଁ ତେଲ୍ ଫେଲ୍ ମାଖି କରି ବଢ଼େଇଥିଲି, ଆଜ୍ ମୋର୍ ବାଲ୍‌କେ କାଟିଦେବି ହୋ। କାଟବାର୍ ତ ପଡ଼ବା ହୋ, କାଣା ବୋବା ଯେନ୍ଟା କଲେ ହେଲେ କେଁ କରବାର୍। ଏଇଟା ଦେଖ, ଏମିତି ବଢ଼ି ଯାଇଛେ ନା ୟାର, ଏଇଟା ପାଗଲ ଫାଗଲ ବାଇ ଦିଶୁଛେ ନା ମୁଇଁ। ଦେଖ, ଭଲ୍ ତ ନି ଦିଶବା ନା। ସୋ ଚାଲ ଯିମା ଆର୍ ହେୟାର କଟ୍ କେନ୍ତା କେନ୍ତା କରମୁ ସବୁ କିଛି ମୁଇଁ ତମକେ ସେଲୁନ୍ ନ ଦେଖାମି। ସୋ ଚାଲ ଯିମା, ଦେଖା ହେମା ସେଲୁନ୍ ନ। ରାଇଟ୍ ଫ୍ରେଣ୍ଡସ୍, ଇଟା ମୋର୍ ସାଙ୍ଗେ ଆଜି ଏମଜି ମେଘ ବି ଯାଉଛନ୍ ଦେଖ, ଆଉ ତାକର୍ ବି ହେୟାର କଟ୍ ଟିକେ କରାବେନି ହୋ। हाँ, बहुत हो गया है, देख सकते हैं। ମାରଲେ ତାକର୍ ହିନ୍ଦୀ ଦେଖ, କଡ଼କ ଅଛି। कटवाना पड़ेगा। कटवाना तो पड़ेगा, नहीं तो ऐसे पागल वगैरह जैसा, ऐसी ଅଧା ଅଧା ଏନ୍ତି କେଁ ବୋଲବ। ସୋ ଏବେ ପହଞ୍ଚି ଯିମା ନା ସେଲୁନ୍ ପାଖ ପାଖ କି। ତ ଚାଲନ୍ ବ୍ଲଗ୍‌କେ କଣ୍ଟିନ୍ୟୁ କରନ୍, କେନ୍ତା ହେୟାର ଷ୍ଟାଇଲ୍ କର୍ମା ଦେଖବେ। ଯିମା ଚାଲ। ସୋ ଅଲ୍ ରାଇଟ୍ ଫ୍ରେଣ୍ଡସ୍, ଆମେ ଆସିକରି ପହଞ୍ଚି ଯାଇଛୁଁ ସେଲୁନ୍ ପାଖେ। ମୁଇଁ ସେଲୁନ୍ ଦେଖେଇ ଦଉଛେଁ ହେଲା, ଏଇଟା ଏନ୍ତା ଅଛେ ରୋଡ଼ ଇଆଡ଼େ। ଆଉ ଉଧାରେ ଆମର ସେଲୁନ୍ ଦେଖ, ଗୌତମ ସେଲୁନ୍ ଦେଖ, ଏଇଟା ଅଛେ। ସୋ ଇନେ ଆମେ କାଟିଆମା ହେୟାର ଷ୍ଟାଇଲ୍। ଦେଖ, କଡ଼କ ଅଛେ ପୁରା, ଚାଲିଛେ, ତ ୱେଟ୍ କରି ଲାଗବା ଆମକେ। ଅଲ୍ ରାଇଟ୍, ଦେଖ ଆମେ ଆସିକରି ପହଞ୍ଚି ଯାଇଛୁଁ ସେଲୁନ୍ ପାଖେ। ଏଇଟା ସେଲୁନ୍ ଅଛେ ମୋର୍ ପଛ୍ ଆଡ଼େ, ଆଉ ଇଆଡ଼େ ଏନ୍ତା ଅଛେ। ଟିକେ ୱେଟ୍ କରିଥିନୁ, ଟିକେ ଟାଇମ୍ ଲାଗଲା। ସୋ ଚାଲ ଯିମା ଦେଖମା ସେଲୁନ୍ ଭିତରକେ। ଏବେ ମୁଇଁ କରବି ହେୟାର କଟ୍। ଦେଖ, ଚାଲ ଯିମା ସେଲୁନ୍ ଭିତରକେ। उधर सैलून का थोड़ा थोड़ा हवा पूरा मस्त, पूरा ଦେଖ ପଙ୍ଖା ଘୁମୁଛେ ତ କଡ଼ା ହାୱା ମସ୍ତ ଆସୁଛେ। ଆଉ ଭିତରେ ଅଛନ୍ ଭିଡ଼। ଚାଲିଛେ ହେୟାର କଟ୍ ଆଉ ହାଲକା ହାଲକା ପବନ ଆସୁଛେ। ଗଜବ୍ କାଟିଛନ୍ ଦେଖ, ଗୌତମ ସେଲୁନ୍ ଲେଖା ଅଛି, ଗଜବ୍ ଦିଶୁଛେ ପୁରା। ତ ଇନେ ଆମେ କର୍ମା ହେୟାର ଷ୍ଟାଇଲ୍। ଆଉ ଇଆଡ଼େ ଦେଖ ଏନ୍ତା ଅଛେ ସିନ୍, ତ ଇନେ ହେୟାର ଷ୍ଟାଇଲ୍ କର୍ମା ଏବେ ଆମେ। ସୋ ଚାଲନ୍ ଏବେ ଆମର୍ ହେୟାର ଷ୍ଟାଇଲ୍ କଟ୍ କରବାଟା ଷ୍ଟାର୍ଟ କରିଦମା ନା। ସୋ ଚାଲନ୍। ଏବେ କରବି ମୋର୍ ହେୟାରକେ କଟ୍, ଦାଦା କରବେ କଟ୍। କେନ୍ତା ଏତ୍କି ମେହନତ ବଢ଼େଇଥିଲି, ଆଜ୍ କାଟିଦେବେ। ଦେଖମା ଚାଲ। ଆଉ ଏଇଟା ଢାବଡ଼ା ଢୁବି କରୁଛ ତ କେନ୍ତା କରବ ଯେ ଦେଖମା ଚାଲ। ବହୁତ ୱେଟ୍ କଲା ପରେ ଭିଡ଼ ତ ଦେଖ। ଚାଲ, ଶୁଣ ଆମର। ସୋ ଅଲ୍ ରାଇଟ୍ ଫ୍ରେଣ୍ଡସ୍, ଦେଖ କେନ୍ତା କେନ୍ତା କରୁଛନ୍ ମୋର୍ ମୁଡ଼ର ବାଲକୁ। ହେଁ, ଆଜି ମୋର ହେୟାର ଷ୍ଟାଇଲ୍ ଗଲା ରେ ବାବୁ, କାଟିଦେବେ, ଏତେ ବଢ଼ିଆ କରି ବଢ଼େଇଥିଲି। ଚାଲ, କାଟବାର୍ ତ ପଡ଼ବା ଏକା, ଦେଖମା କେନ୍ତା କାଟୁଛନ୍। ସୋ ଚାଲ, ଭିଡିଓ କଣ୍ଟିନ୍ୟୁ କର। ଏନ୍ତି ଥିବା ନା ବୋଲଛ, ଥିବା କେନ୍ତି? ଦେଖ, ଏଇଟା ପରେ କଟ୍। ଘର୍ ଗଲେ ଆର୍ ମକେ ନି ଛାଡ଼ନ୍। ଘର୍ ଯିବାର୍ ନି ସେ, ବାହାର୍ ପଟେ। ସୋ ଇଟା ଖାଲି ଜଷ୍ଟ ଟିକେ ତଲ୍ ଆଡ଼େ କାଟିଛନ୍ ବୋ, ଟ୍ରେ ତ ଟ୍ରେଲର ହେ, ପିକ୍ଚର ତ ବାକି ହେ। ଆର୍ ଦେଖ କେନ୍ତା କାଟମା କାଣା ଯେ। ଏନ୍ତା କାଟିକରି ଘର୍ ଗଲେ ତ ଘରୁ ନିକଲେ ଦେବେ ନା ହୋ, ଇଟା କାଣା ବାଲ୍ କାଟିଛୁ କି କେନ୍ଟା ହେ ବୋଲବେ। ସୋ ଚାଲନ୍, ଭିଡିଓ କଣ୍ଟିନ୍ୟୁ କର, ଦେଖମା ଚାଲ। ମସ୍ତ ଅଛି, ଛାତି ଏକ ନମ୍ବର ଅଛି। ଅଲରାଇଟ୍ ଫ୍ରେଣ୍ଡସ୍, ଦେଖୁନ୍, ସାରି ଦଉଛୁଁ ଆମେ ହେୟାର ଷ୍ଟାଇଲ୍ କରି। କେନ୍ତା ଅଛେ ପ୍ଲିଜ୍ କମେଣ୍ଟ କରବ। ହେୟାର ଷ୍ଟାଇଲ୍ ଟିକେ ଏନ୍ତା ତ ମୋର୍ ହିସାବେ ମତେ ଭଲ୍ ଅଛେ, ଯାର୍ ହିସାବେ କେନ୍ତା କେନ୍ତା, ଯେନ୍ ମାନଙ୍କୁ ଭଲ୍ ଲାଗଲା ଟିକେ କହବ କି କେନ୍ତା। ଆଗେ ଯଦି ଭଲ୍ ଲାଗୁଛେ ବେଲେ ନେକ୍ସଟ ଥର କେନ୍ତା ହେବା ହେୟାର ଷ୍ଟାଇଲ୍, ତ ବହୁତ ଲୋକର୍ କମେଣ୍ଟ ଦେଖମା, ବହୁତ ଲୋକର୍ କମେଣ୍ଟ କେନ୍ତା ଆସୁଛେ, ଜାଦା କମେଣ୍ଟ ସେନ୍ତା ହେୟାର ଷ୍ଟାଇଲ୍ କର୍ମା, ହେଲା। ସୋ ଏବେ ସାରି ଦେଲେ ନା, ଦେଖ, ଟିକେ କୁରି କୁରା ବି ଦଉଛନ୍ ପୁରା। ନାଇଁ ହୋ, ପଇସା ତ ଶସ୍ତା କେଁ ହୋ, ନାଇଁ। ଓହ, ସରିଗଲା ଆମର୍ ହେୟାର ଷ୍ଟାଇଲ୍। ଦେଖ, ଏବେ ପୁରା ଫିଟ୍ ଫାଟ୍ ରେଡି, ଚକାଚକ୍ ପୁରା, ପାଉଡର ଫାଉଡର ବି ମଖାବା କେଁ ହୋ। ଓ, ଦିମାଗ ଖତରା ହେ ହୋ, ନାଇଁ କେଁ? ହେନ୍ତା ସଫା କରିଦେବେ ଟିକେ ନା, ଆର୍ କେଁ। ସବୁ ପୁରା କଡ଼କ ଦେଖ। ଭଲ୍ ପୁରା ମସ୍ତ ଲାଗୁଛେ, ହେୟାର କଟ୍ ମସ୍ତ ହେଲା ଯେ। ସୋ ଦେଖମା, ଏବେ ସାରିଦେନୁ ଆମେ ହେୟାର କଟ୍ କରି। ଫ୍ରେଣ୍ଡସ୍, ମୋରଟା ହେଇଗଲା ଖତମ୍। ଦେଖ, ଏନ୍ତା ଅଛେ। ଆରେ ଦେଖ, ଏନର ଜିମେ କହିଛନ୍ ବସି ପଡ଼ିଛେ, ତାକରା କେନ୍ତା କାଟିଦେବେ। ହଁ, ଇଆଡ଼େ ଦେଖ। ଚାଲ, ଆମର୍ ଭାଗ୍ୟ ବଢ଼ିଆ, ଆମର୍ ବେଲେ ଲାଇଟ୍ ଫାଇଟ୍ ସବୁ ଥିଲା। ଆର୍ ଇମାନଙ୍କର ବେଲେ ଦେଖ, ଆମର୍ ଏମଜି ମେକର ବି କିସ୍ମତର କଥା ହେ ପୁରା। ଲାଇଟ୍ ପଲେଇଛେ, ଏମିତି ବି ଯେ କିଛି ନାଇଁ, ଭଲ୍ ତ ଦିଶୁଛେ ଦେଖ ଫେର୍ ବି। ସେମ୍ ଟୁ କାଟବେ ପରେ ପୁରା। ସୋ କାଟି କୁଟାଇ ସାରଲେ ହମା ଦେଖା ଆର୍ କି। ସରିଗଲା ହେୟାର କଟ୍। ପଇସା ପତର ଦଉ ତାରିବା। ନେ ଦଉ ନା ବଲସି, ନାଇଁ ବଲସି। କେଁ ସେ ବୋଲଛ? ବେସ୍, ପଇସା ପତର ଦେମୁ କେ, ବାଲ୍ ଗୁଟେ କାଟବାର ଦେଖୁନ୍, ଏମକେ ବି ଡରାସ ଯେ ତୁମେ। ରାଇଟ୍, ସରିଗଲା ଦେଖ ହେୟାର ଷ୍ଟାଇଲ୍ କେନ୍ତା ଅଛି। ଆଦେ ଆମର ଏମଜି ଭାବି କରିଛତ୍ ନାଇଁ। ଇଆଡ଼େ ଆସ, ଗଜବ ଲୁକ୍ ଦଉଛି। ଦେଖ। ଯିମା ଏବେ ଆମେ ଘର୍, କାଁ କର୍ମା ଆରୁ। ଫ୍ରେଣ୍ଡସ୍, ଆମେ କରିଦେନୁ ହେୟାର କଟ୍ କୁଟି ଦେଖ। ଆଉ ଏବେ ଯାଉଛୁ ନା ଘର୍। ଟାଇମ୍ କେତେ ହେଇଗଲା ଦେଖ, 4 ବଜି ଆସଲାଟା ହେଇଗଲା ନା 6, 6:30, 7 ହେଇଯିବା ଏବେ। ଦେଖ, ଆଗେ ଆଗେ ଯାଉଛନ୍ ଆମର MG ମେଘ। ସୋ, ଆଜିର ବ୍ଲଗ୍‌କେ ଇନେ ଏଣ୍ଡ କର୍ମା। ତ ଭିଡିଓ ଯଦି ଭଲ୍ ଲାଗଲା, ଭିଡିଓକେ like and share and subscribe କରବେ ଚ୍ୟାନେଲ୍‌କେ। ଦେଖା ହମା ନେକ୍ସଟ ବ୍ଲଗ୍‌ରେ। तब तक टाटा, बाय बाय, ଜୟ ମା ସମଲେଇ।